ଆଜ୍ ବୁଧବାର ହେଲାନ ପରେ, କାଏଲ୍ ଗୁରୁବାର ହେବାର ଥି କେଭେ ଇଟା ଲିପି ସାରବୁ ବୋଲୁଛେଁ ମୁଇଁ। କାଁ କରମି ଗୋ, ଘରେ ବି ତ କେତନି କେତେ କାମ୍ କରୁଥିଲି ନା, ଦେଖୁଛ ତ କରୁଛେଁ, ଆର୍ କେତେ କରମି ହେଲେ? ତୁଇ ଗୁରୁବାରଟା ଶୁକ୍ରବାର ଦିନ କରବୁ ଲେଖେନ୍ ଲାଗୁଛେ ବୋ। ହେ ଘର୍ ଭିତର୍ ଯେନ୍ ପୂଜା ଘର୍ ଯେନ୍ ଅଛେ, ହେ ଘର୍ ଭିତର୍ ସବୁ ଲିପି କରି, ହେ ପୂଜା କୁଠି ବି ହେଟା ଲିପି ସାରଲି ନ, ହେଁ? ସେ ପୂଜା ଖଟଲି ଯେନ୍ ହେଟା ବି ଧୁଇ ଧୁଆ ସାରଲି ନ, ପୂଜା ଖଞ୍ଜା ଯେତେ ଯେନ୍ ଫୁଲ୍ ଫୁଲା କାଣା କାଣା ଯେନ୍ ଲାଗ୍ବା ସବୁ ବି ଆନି ଉନା କରି ଥୁଇ ସାରଲି ନ। ଏତେ ସବୁ ତ କରୁଛେଁ ଦେଖୁଛ, ଆର୍ ସେ ଭଗବାନ ତ ଦୟା ବି ନାଇଁ କରବାର୍। ତୁଇ ଭଲ୍ ସେ ପୂଜା ପୂଜି ନାଇଁ କରୁଥିବୁ ଲେଖେନ୍ ଲାଗୁଛେ ବୋ, ବୁଝଲୁ? ବୁଆ ଗୋ, କେନ୍ ଯୁଗେ ସେ ଶ୍ରେୟା ଚଣ୍ଡାଲୁନି କେନ୍ତା କରି ପୂଜା ପାଠ କରୁଥିଲା ଯେ ସାଙ୍ଗେ ସାଙ୍ଗେ ତାର୍ ନିକେ ଲକ୍ଷ୍ମୀ ମା ପଲେଇ ଆଇଲେ, ହେଁ, ବର୍ ଦେବାର୍ ଲାଗି। ଆର୍ ମୁଇଁ ତ କେନ୍ ଯୁଗୁ କରୁଛେଁ, ଦେଖ, ତୁମେ ତ ଦେଖୁଛ କେତେ ନିଷ୍ଠା ଭାବେ କରୁଛେଁ ଯେ ପୂଜା, ତଥାପି ବି କେନ୍ତା ନାଇଁ ଆଏବାର୍ ଆମର୍ ପାସ୍କେ ଯେ କିଏ ଜାନିଛି। ଯେ ଛାଡ଼୍ ସେ କଥା, ଆ ଦେଖ, ତୋର୍ ଲାଗି ଶାଢ଼ୀ ଗୁଟେ ଆନି ଦେଇଛେଁ, ହେଲା। ତାପରେ ଇଟା ପିନ୍ଧବୁ। ହଁ। ଆର୍ ନେକେ ପୂଜା କରବୁ, ହେଲା। ଏଥର ସବୁ ମାଇଝି ମାନେ ଏନ୍ତା ଶାଢ଼ୀ ପିନ୍ଧି ପିନ୍ଧି କରୁଛନ୍ ରେ। ଶାଢ଼ୀ ପିନ୍ଧି କରି କିନି ଦେଖବ କେନ୍ତା ପୂଜା କରମି ଯେ ମା ଲକ୍ଷ୍ମୀ କିନି ପୁରା ଆସବାର୍ ଲାଗି ପୁରା ବାଧ୍ୟ ହେବେ। ହେ ଶ୍ରେୟା ଚଣ୍ଡାଲୁନି କେନ୍ତା ପୂଜା କରିଥିଲା ଯେ ମା କିଏ ଜାନିଛେ, କେନ୍ତା ମହନି ଦେଇଥିଲା ଯେ, ମୁଇଁ ବି ଏନ୍ତା ପୂଜା କରମି ଯେ କିନି ପୁରା ମହନି ଏନ୍ତା ଲଗେଇଦେମି ଯେ କିନି ମା ଆସବାର୍ କେ ଦେଖୁ ତ ଯେନ୍ତା ହେଲେ ବି ବାଧ୍ୟ ହେବେ, ବୁଝଲ? ତୋର୍ ମନ୍ ଯେନ୍ତା ଲାଗ୍ବା କିନି ତୁଇ ହେନ୍ତା ପୂଜା କରବୁ, ହେଲା। ଠିକ୍, ଶାଢ଼ୀକେ ଧର୍। ଆଉ କାଣା ବୋଲୁଥିଲି, କଦେଲ୍ ଫଦେଲ୍ ନେ କେଁ, ସେଉ ଫେଉ, କୁସେର୍ ଫୁସେର୍ ସବୁ ମୁଇଁ ଆନି ଦେଇଛେଁ। ତୁଇ ଖାଲି ତୋର୍ ବୁରୋ ପତର୍ କାଣା କାଣା ଯେ ନେ କେଁ ତୁଇ ହେଟା ମାନେ ଆନବୁ, ହେଲା। ମୁଇଁ ଯାଉଛେଁ ଟିକେ। ହଁ। ଆଜି ପରା ଗୁରୁବାର ପରବ ତୋର, ପରବ ତୋର ଲୋ ମା, ପରବ ତୋର। ମାଗୋ ମତେ ଟିକେ ଛିନି ଧର, ଇନ୍ଦ୍ର ଶାପରୁ ମୁକତି କର। ତୋର ଦୟା ହେଲେ ତରି ଯିମି, ମାଗୋ ତୋର ଗୁଣ ଗାଉଥିମି। ଜଗତର ଜନନୀ ଲକ୍ଷ୍ମୀ ଠାକୁରାଣୀ, ଲକ୍ଷ୍ମୀ ଠାକୁରାଣୀ। ଜଗତର ଜନନୀ ଲକ୍ଷ୍ମୀ ଠାକୁରାଣୀ, ଲକ୍ଷ୍ମୀ ଠାକୁରାଣୀ। ମତେ ଭୁଲି ନାଇଁ ଯିବୁ ମାସିରି, ତତେ କରୁଛି ହାରି ଗୁହାରି। ମତେ ଦେଖା ଦିଅ ଆସିକରି, ତମର ପାଦେ କରୁଛେଁ ଗୁହାରି। ମତେ ଦେଖା ଦିଅ ଆସିକରି, ତମର ପାଦେ କରୁଛେଁ ଗୁହାରି। ମିଲି, ଏ ମିଲି। ନମସ୍ତେ କମଳା ମାଗୋ ସାଗର ଦୁଲଣୀ। ମା ଲକ୍ଷ୍ମୀ, ଇ ମା, ତୁମେ ଆମର୍ ଘରକେ ବିରାଜମାନ ହେଇଛ। ମତେ ବିଶ୍ୱାସ ନାଇଁ ଲାଗବାର୍ ମା। ହଁ ରେ ମିଲି, ମୁଇଁ ସ୍ୱୟଂ ଲକ୍ଷ୍ମୀ, ଆଉ ମୁଇଁ ତୋର୍ ଭକ୍ତିରେ ପ୍ରସନ୍ନ ହେଇକରି ମୁଇଁ ତୋର୍ ଘରକେ ଆସିଛେଁ। ହୋଗୋ, ଶୁନୁଛ? ବାପା! ହଁ। ଆସ ଜଲଦି। କାଁ ହେଲା? କାଁ ହେଲା? ଇବା ମା? ମା ଲକ୍ଷ୍ମୀ? ସ୍ୱୟଂ ମା ଲକ୍ଷ୍ମୀ ଆମର୍ ଘରକେ ବିରାଜମାନ କରିଛନ୍। ଏ ମା, ମୁଡ଼ିଆ ମାର ରେ, ମୁଡ଼ିଆ ମାର। ତଥାସ୍ତୁ। ମୁଇଁ ତୁମର ଭକ୍ତିରେ ପ୍ରସନ୍ନ ହେଇଛେଁ। ମିଲି, ମୁଇଁ ତୋର ଭକ୍ତି ଦେଖିକରି ମୁଇଁ ନିଜକେ ଅଟକେଇ ନା ପାରଲି, ଆଉ ମୁଇଁ ମୋର୍ ଆସ୍ଥାନ ଛାଡ଼ିକରି ତୋର୍ ପାସ୍କେ ଆସିଛେଁ। ତୁଇ କାଣା ମାଗୁଛୁ ଯେ ମାଗ, ମୁଇଁ ତୋର୍ ସବୁ ମନସ୍କାମନା ପୂରଣ କରମି। ମିଲି, ବାପା, ଦେଖୁଛ? ହଁ। ଦେଖୁଛ, ମିଲି କେନ୍ତା ପୂଜା କରିଛେ ଯେ କିନି, ସ୍ୱୟଂ ମା ଲକ୍ଷ୍ମୀ ଆମର୍ ଘରକେ ଆଇଛନ୍। ଶୁନ୍ ତ, ମା ଆଇଛନ୍, ତୁଇ ଜାଣା ମାଗୁଛୁ ନେ କେଁ, ତୁଇ ମାଗ, ଇଟା ନ ସମୟ ଆଏ, ବୁଝଲୁ? ହଁ ରେ ମା, ଇଟା ଅପୂର୍ବ ସୁଯୋଗ ଆଇଛେ ତୋର୍ ପାସ୍କେ। ଦେଖ୍, ଆମେ କେତେ ଗୁଲଗୁଲା ହେଇକରି ଚଲୁଥିଲା, ସବୁବେଲେ ଧନ୍ ସମ୍ପତ୍ତି ଲାଗି କେତେ କେଚେର କେଚେର ହଉଥିଲା। ଇଟା ଅପୂର୍ବ ସୁଯୋଗ ଆଏ, ମାକେ ଯାହା ମାଗବାର ଅଛେ ମାଗ, ଖୁଲା ହାତେ ଦେମି ବୋଲୁଛନ୍ ପରେ। ତୁଇ ମାଗ ମା, ତୁଇ ଯାହା ମାଗୁଛୁ ମାଗ। କାଣା ମାଗମି ମୁଇଁ? ମୁଇଁ ତ କିଛି ଭାବି ବି ନାଇଁ ପାରବାର୍ ମୁଇଁ କାଣା ମାଗମି ଯେ। କାଣା ଆଉ ଭାବବାର୍ ଆଉ ଟାଇମ୍ ନାଇନ, ବୁଝଲୁ କି ନି? ମା ସ୍ୱୟଂ ଲକ୍ଷ୍ମୀ ଆଇଛନ୍, ତୁଇ ଜାଣା ପାରୁଛୁ ମାଗ। ଆରେ ସୁନା ରୂପା ହୀରା ମୋତି ନେ କାଏଁ ଘର୍ ଦୁଆର୍ ଯାହାକେ ଯେତେ ଧନ ସମ୍ପତ୍ତି ତୁଇ ଜାଣା ପାରୁଛୁ ମାଗ, ବୁଝଲୁ? ସବୁ ମାଗ, ମା ସବୁ ଇଚ୍ଛା ପୂରଣ କରମି ବୋଇଲେ ନ ପରେ। ମା, ତୁଇ ମତେ ଅଚଲାଚଲ ସମ୍ପତ୍ତି ଦେ ମା, ଯେନ୍ତା କି ମୋର୍ ଘର୍ ଦୁଆର୍ ମୁଇଁ ସବୁ କିଛି ବନେଇ ପାରମି। ଆଉ ତୁଇ ତ ଦେଖୁଛୁ ଆମେ କେତେ ଗରିବ୍ ଥି ଯେ ଚଲୁଛୁଁ, ଗାଡ଼ି ମଟରଟେ ବି ଆମେ ଘିନି ଯେନ୍ତା ପାରମୁ ମା, ତୁଇ ହେନ୍ତା ମତେ ସମ୍ପତ୍ତି ଥି ପୁରା ଭରି ଦେ ଆମର୍ ଘରକେ। ତଥାସ୍ତୁ। ହେଲେ ମା, ଇ ମୁଇଁ ଯେନ୍ ଧନ୍ ଦୌଲତ ତତେ ଦଉଛେଁ, ଇଥିର୍ କେଭେ ଗର୍ବ ନାଇଁ କରବୁ। ଯଦି ତୁଇ ଇ ଧନ ସମ୍ପତ୍ତିରେ ଯଦି ଗର୍ବ କରବୁ, ବେଲେ ତୋର୍ ସବୁ ଗର୍ବ ଖର୍ବ ହେଇଯିବା। ଆଉ ତୁଇ ଫେର୍ ଯେନ୍ତା ଥିଲୁ, ହେନ୍ତା ହେଇଯିବୁ। ପ୍ରତିବର୍ଷେ ମତେ ଯେନ୍ତା ପୂଜା କରି ଆସୁଥିଲୁ, ସେଇ ସେନ୍ତା ପୂଜା କରି ଆସୁଥିବୁ। ଆଉ ମତେ ମା ବୋଲି ଡାକୁଥିବୁ। ହଁ ମା, ତୁମେ ଆମର୍ ଗରିବ୍ ଘରକେ ଆଇଛ ଆର୍ ଆଶୀର୍ବାଦ ଦେଇଛ, ହେଟା ମୁଇଁ କାଣା ଭୁଲି ପାରମି? ମୁଇଁ ଜୀବନ ଥିବାର୍ ତକ୍ ପୂଜା କରୁଥିମି। ହଁ ମା, ଆମର୍ ଗରିବ୍କେ ତୁମେ ବହୁତ ଦୟା କଲ ମା, ଆମକୁ ଏତ୍କି ଧନ ସମ୍ପତ୍ତି ଦେମି ବୋଲି ଆଶୀର୍ବାଦ ଦେଲ ମା। ଆଉ ଆମକୁ କାଣା ଦରକାର? ଆମର୍ ଜୀବନ ଥିବାର୍ ତକ୍ ମା, ତମକୁ ଆମେ ସବୁବେଲେ ମାନିକରି ଆସୁଥିମୁ ମା। କେନ୍ ଯୁଗୁ କାଲୁ ତ ମା ପୂଜା କରିକରି ଆସୁଛୁଁ, ଆର୍ କେନ୍ତା ଭୁଲି ଯିମୁ? ଏତ୍କି ଦିନ୍ ପରେ ଆମର୍ ଡାକ୍ ଶୁନିଛ ତୁମେ, ଆର୍ ଇ ଯେନ୍ ଡାକ୍ ଶୁନିଛ ଆର୍ ଆମର୍ ଘରକେ ଧନ୍ ସମ୍ପତ୍ତି ପରିପୂର୍ଣ୍ଣ କରିଦେଲ, ଇଥୁ ବଡ଼ି ଆର୍ ବଡ଼୍ କଥା କାଣା ଅଛେ? ଆମେ ଯେତେ ଦିନ୍ ତକ୍ ବଞ୍ଚିଥିମୁ, ତୁମର୍ ପୂଜା ଆରାଧନା କରୁଥିମୁ। ମୋର୍ ଆଶୀର୍ବାଦ ସବୁବେଲେ ତୁମର୍ ଉପରେ ଅଛେ। ତଥାସ୍ତୁ। ଏ ମା ଲକ୍ଷ୍ମୀ। ମା, ମା ଲକ୍ଷ୍ମୀ। ମା ଲକ୍ଷ୍ମୀ ଦେଖ୍, ଆସିକରି ଆଶୀର୍ବାଦ କରିକରି ପଲେଇ ଗଲେ। ହେଁ? କେଡ଼େ ଖୁସିର କଥା, କେଡ଼େ ଭାଗ୍ୟବାନ ଆମେ ବୋ। ହେଁ? ମା, ତୋର୍ ଲାଗି ଇଟା ସବୁ ସମ୍ଭବ ହେଲା। ହଁ ବାପା, ମୁଇଁ ଏତ୍କି ଭକ୍ତି ଆଉ ନିଷ୍ଠାପର ଭାବେ ଯେନ୍ ପୂଜା କଲି କିନି, ହେଥିର୍ ଲାଗି ମା ଆସ୍ଲେ। ନା ହେଲେ ଆସିଥିତେ? ହଁ। ଦେଖ୍, ମା ଆସିକରି ଆମକୁ ଆଶୀର୍ବାଦ କରିକି ଗଲେ, ଯାହା ଭୋଗ ରାଗ କରିଛୁ ଆଜକା ପୂଜା ପାଠ ଥି, ଯାଉଁ, ମା'ଙ୍କର ଆଶୀର୍ବାଦରୁ ସେ ପ୍ରସାଦ ସେବନ କର୍ମା, ଆର୍ ପ୍ରତିବର୍ଷ ଆମେ ଏନ୍ତା ପୂଜା ପାଠ କରୁଥିମା। ହଁ ବାପା। ଆଉ ବାପା, ମା ଲକ୍ଷ୍ମୀର ଆଶୀର୍ବାଦ ମିଲିଛେ, ଧନ ସମ୍ପତ୍ତି ଆମର୍ ଘରେ ଗଦା ଗଦା ହେଇଯିବା। ହଁ। ଓ ଏକର ଏକର ଜମିନ ଘିନି କରି ନା କେଁ ପୁରା ପଇସାର ଉପରେ ପଇସା ରଖମା। ହଁ। ଚାଲ୍ ରେ, ଚାଲ୍। ଚାଲ, ଚାଲ। ହଁ, ଚାଲ୍। ଦେଖୁଛ ବାପା, ଆମେ କେନ୍ତା ଥିଲା ଆଉ କେନ୍ତା ହେଇଗଲା। ଇ ଘର୍ ଦେଖଲେ ନା ମତେ ବହୁତ ଖୁସ୍ ଲାଗ୍ସି। ଇଥିର୍ ଉପରେ ଆର୍ ଗୁଟେ ଘର୍ ବନାମା, ତାର୍ ଉପରେ ବି ଆର୍ ଗୁଟେ ଘର୍ ବନାମା। ସବୁ ସେ ମହାଲକ୍ଷ୍ମୀର ଦୟାରେ ମା, ବୁଝଲୁ କି ନି? ନାହେଲେ ଆମେ କେନ୍ ଠାନେ ଥିଲା, ଆଜ୍ କେନ୍ ଠାନକେ ପହଞ୍ଚି ଗଲା ଯେ? ନାଇଁ ବାପା, ହେନ୍ତା ନୁହେଁ। ଇଟା ସବୁ କିନି ଆମର୍ କର୍ମର ଫଲ୍, ବୁଝଲ? ଆମେ ହେନ୍ତା କର୍ମ କରିଛୁଁ ବୋଲି ନା କେଁ ଆଏଜ୍ ଆମର୍ ଘରେ ଏଡ଼କି ବଡ଼୍ ଘର୍, ଗାଡ଼ି ମଟର ଯାହାକେ ଯେତେ, ବୁଝଲ? କର୍ମର ଫଲ୍ ଆଏ ରେ ବାବୁ, ବୁଝୁଛେଁ, ବୁଝଲୁ କି ନି? କର୍ମର ସାଙ୍ଗେ ଧର୍ମ ବି ରହେଲା ଆର୍ ମା'ଙ୍କର ଆଶୀର୍ବାଦ ବି ରହେଲା। ନାଇଁ ହେଲେ ବିନା ଆଶୀର୍ବାଦରେ ମା'ଙ୍କର ଏତ୍କି ବଡ଼୍ ନାଇଁ ହେଇପାରେ ଆମର୍ କିଛି। ଯେ ବାପା, ଗୁଟେ କଥାଟେ କହେମି କାଏଁ? ମୁଇଁ ଏତ୍କି ମେହନତ କରି କରି, ଏତେ ଘାଟି ସାନି ହେଇକରି ପୂଜା ପାଠଟେ କଲି ବୋଲି କାଏଁ ଯେ ମା ଦେଇ ପାରଲେ, ନାଇଁ ହେଲେ ସୋସ୍ ସୋସ୍ତି କାହାକେ ଦେଇ ଦଉଛନ୍ କାଏଁ? ହଁ, ଠିକ୍ କହୁଛୁ ଯେ ରେ ମା, ତୁଇ ବରଷ ବରଷ ଧରିକରି ପୂଜା ପାଠ କଲୁ, ଭକ୍ତି ଭାବ ଥି କଲୁ ବୋଲିକରି ଏତ୍କି ସବୁ ହେଇଛେ, ଠିକ୍ ଅଛେ। ଦେଖ୍, ଆଦେ ଆମର୍ ଫେର୍ ମଗଶିର ମାସ୍ ପଲେଇ ଆଏଲା, ଇ ପହେଲା ଗୁରୁବାର ଆସୁଛେ ଆଦେ, ଆମେ ଫେର୍ ଏନ୍ତା ପୂଜା ପାଠ ଜାରି ରଖମା ବେଲେ ସିନା ହେବା। ଯେତେବେଲେ ଆମକୁ ଜର୍ ହେସି, ଆମେ ହସ୍ପିଟାଲ ଯାଏସୁଁ, ଯାଏସୁଁ କି ନି? ତ ହସ୍ପିଟାଲନୁ ଆମେ ଯେତେବେଲେ ଭଲ୍ ହେଇକରି ଆଏସୁଁ, ଫେରି ଆମେ କାଣା ହସ୍ପିଟାଲକେ ଯାଏସୁଁ ଭେଲ୍? ତୁଇ ବହୁତ ବାସ୍ତବବାଦୀ ହେଇଗଲୁ ବାବୁ, ହେଁ? ପୁରା ହେତୁବାଦୀ ଆଉ, ନାଇଁ କେଁ? ହେଁ? ହେ ବାବୁ, ଯେନ୍ ଭଗବାନ ଲାଗି, ଯେନ୍ ମା ଲକ୍ଷ୍ମୀ ଲାଗି ଆମେ ଏତେ ଆଶୀର୍ବାଦ ପାଇକରି ଏତେ ବଡ଼ ଜିନିଷ୍ ହେଇଗଲା, ତାହାକେ ତୁମେ ଭୁଲି ଯିବ କାଏଁ ବୋ? ନାଇଁ ଭୁଲି ବାପା, କିଏ ଭୁଲିଛେ? ଯଦି ମୁଇଁ ଭୁଲିଥିଲେ, ହେ ତିନ୍ ତିନ୍ଟା ମନ୍ଦିର୍ ବନେଇଥିତି, ମାନିସରେ ଗୁଟେ ଆର୍ ବୈରାଗୀପାଲିନ ଗୁଟେ ମନ୍ଦିର୍ ବନେଇଛେଁ ପରେ, ହେଁ? ଫେର୍ ଇଟା ଗୁଟେ ଭତ୍ରାନୁ ମାନେ ଚାଲିଛେ। ଓହୋ, ଆଜକାଲି ଯେନ୍ ପଏସା ଜହ ହେଇଯାଉଛେ ନାଇଁ କେଁ, ଖାଲି ଜାଗା ଜାଗା ଯାଇକରି ମନ୍ଦିର୍ ବନେଇଦେଲେ ହେବା କେଁ ବୋ? ହେତି ଆମର୍ ଯେନ୍ ପାପ୍ କାମ୍ କରୁଛ, ହେଟା ଗୁଟେ ଛଡ଼ାବାର୍ ବାହାନା ଦେବାକିରି କଥା ଏଟା, ବୁଝଲୁ କେଁ? ଆର୍ ମନ୍ଦିରଟେ ବନେଇଦେଲେ ସବୁ ଆମର୍ ଧର୍ମ ହେଇଗଲା, ଆର୍ ଆମେ ନିଜେ ପୂଜା ପାଠ ନାଇଁ କରୁ ଯାଇକରି। ଶୁନ ତ ବାପା, ମୁଇଁ ଯେନ୍ଟା କହେଲି ନାଇଁ କେଁ, ମୁଇଁ ରାଇଟ୍ କଥା ମାନେ କହେସି ବାପା। ଦେଖ, ଇହାଚିନି ଆମର୍ ଘରେ ଧନ୍ ସମ୍ପତ୍ତି ଯାହାକେ ଯେତେ ସବୁ ଜାଗାତି ନାଇଁ କେଁ, ସୁନା ରୂପା ହୀରା ମୋତି ନାଇଁ କେଁ, ଯାହାକେ ଯେତେ ହେଇଗଲାନ, ହେଲା, ଇହାଚିନି ନାଇଁ କେଁ ଆମେ କର୍ମ କରୁଁ, ହେଲା। ହଁ ବାପା, ତୁମର୍ ପୁଅ ଠିକ୍ କହୁଛନ୍। ଆମର୍ ପାଖେ ଯେତେ ଧନ ସମ୍ପତ୍ତି ହେଲାନ କିନି, ସେଟାକେ ୟୁଟିଲାଇଜ୍ କରି କରି ତ ଆଗକେ ବଢ଼ବାଟା ଚିନ୍ତା କରବାର୍ କଥା। ଆର୍ ଆମର୍ ପାଖେ ଏତେ ଟାଇମ୍ କେନ ଅଛେ ଯେ ଆମେ ପୂଜା ପାଠ କରମୁ କହ ତ? ହଁ ରେ ମା, ତୋତେ ଆର୍ ପୂଜା ପାଠ କରବାର୍ ଲାଗି କାହିଁ ଟାଇମ୍ ହେବା ଏଛିନିକା? ଯେତେବେଲେ ଆମେ ପୁରା ଗରିବ୍ ହେଇକରି, ଦରିଦ୍ର ହେଇକରି ଥିଲା ନାଇଁ, ସେତେବେଲେ ପୁରା ପାହାନ୍ତିଆନୁ ଉଠିକରି, ଛେରା ପହରା ଦେଇକରି ପୁରା କେତେ ଏକଦମ୍ ପୂଜା ପାଠ କରୁଥିଲୁ। ଫିର୍ ବେଲବୁଡ଼ା ଘା ଫିରି ଯାଇକରି ତୁଲସୀ ଚଉରାନୁ ଫିରି ମହାପୁରୁ କୁଠିତି କେତେ ପୂଜା ପାଠ କରି ଡାକୁଥିଲୁ, ମହାପୁରୁ ଆମକୁ କିଛି ଦିଅ ବୋଲିକରି। ଓହୋ ବାପା, ତୁମେ ସେ କଥାକେ କାଏଁ ଯେ ରିପିଟ୍ କରୁଛ? ଯେନ୍ଟା ଘଟିଗଲା ବାପା, ସେଟା ଘଟିଗଲା। ଆଗକେ କେନ୍ତା ଆମର୍ ବିଜନେସ୍ ବଢ଼ାମା, ଘରର୍ ଉପରେ ଘର୍ କର୍ମା, ତାର୍ ଉପରେ ଫିରି ଘର୍ କର୍ମା, ହେ ଚିନ୍ତା ଦେଖ ବାପା। ହଁ, ଇ ଯାହାର୍ ଲାଗି ସବୁ ହେଇଛେ, ତାକେ ପୁରା ଭୁଲି ଯିମା ବଲ୍ ନାଇଁ କେଁ? କିଏ ଭୁଲୁଛେ ଗୋ ବାପା? ହେତି ଲାଗି ତ ଆମେ ମନ୍ଦିର୍ ମୁନ୍ଦ୍ରା ବନେଇ ଦେଇଛୁଁ, ହେତ୍କି ତ ଯଥେଷ୍ଟ ଆଏ। ହଁ ମିଲି, ତୁମେ ଠିକ୍ କହୁଛ। ବାପା, ମିଲି ଅଲୱେଜ୍ ରାଇଟ୍, ବୁଝଲ? ଯେ ଶୁନ ତ, ମାନେ କାଣା କହୁଥିଲେ, ତାକର୍ କାଣା ପାର୍ଟି ସାର୍ଟି ଅଛେ, ମାନେ ସେ ଯିବାର ଅଛେ ବାପା, ଟିକେ ଆମର୍ ଲେଟ୍ ହେବା ଯୋଉ। ତମକେ ଏନ ତୁମର୍ କାମରେ ଛାଡ଼ିଦେମୁ, ଆମେ ତାକର୍ ସାଙ୍ଗେ ଫିରି ପାର୍ଟି ଆଟେଣ୍ଡ କରବାର ଅଛେ। କେତେ ବେଲୁ ତ ମୁଇଁ ଯିବାର୍କେ କହୁଛେଁ, ସେ ଡ୍ରାଇଭର କାହିଁ ଗଲେ କି? ଡାକ ଜଲଦି, ଯିବାର ଅଛେ ମତେ। ଗଲେ? ଜୟ, ଜୟ। କେନ୍ତା ଡ୍ରାଇଭରଟେ ରଖିଛ ନା, କେତେବେଲେ ବି ଟାଇମ୍ ସେ ନା ଆସେ ସେ। ଛି। ଆରେ ତୁମେ କିଛି ଟେନସନ୍ ନାଇଁ ନିଅ, ମୁଇଁ ଡ୍ରାଇଭରକେ ଫୋନ୍ କରୁଛେଁ ରହ। କାହିଁ ଗଲା ଯେ ସେ ବାବୁ ରେ? ଆଇଲି ନା, ଆଇଲି, ଚାବିଟା ଆନି ଯାଇଥିଲି। ଓ, ହେନ୍ତା? ହଁ। ତୁମେ ଜାନୁଛ, ମ୍ୟାଡମର ଲେଟ୍ ହଉଛେ। ଚାବିଟା ଥିଲା ସେନ କିନି। ହଁ, ଚାଲ, ଚାଲ, ଚାଲ। ହଉ, ସେ ତୁମେ ପାର୍ଟି ସାର୍ଟି ଯ ଆଟେଣ୍ଡ କରବ ରେ ବାବୁ, ଆର୍ ମୁଇଁ ତୁମର ସାଙ୍ଗେ ନାଇଁ ଜାନ, ବୁଝଲୁ କେଁ? ଠିକ୍ ଅଛେ ସେ ବାପା, ଆମେ ନାଇଁ କେଁ ବାହାରୁ ଲଞ୍ଚ କରି କରି ଆମୁ, ହେଲା? ଓକେ, ଚାଲ। ଶୁନ ତ। ହଁ। ମତେ ନା ଆଜି କେନ୍ତା ଯେ ଚିକେନ୍ ଖାଇବାର ମନ୍ ଲାଗୁଛେ। ଚିକେନ୍ ଖାଇବ? ହଁ। ଠିକ୍ ଅଛେ, ମୁଇଁ ଜୟକେ କହୁଛେଁ ନାଇଁ କେଁ ଯାଇକରି ଆନି ଆଇବେ। ଏ ଜୟ। ମାଲିକ୍। ହଁ, ଶୁନ ତ। ହଁ। ମ୍ୟାଡମକେ ଟିକେ ଚିକେନ୍ ଖାଇବାର୍କେ ମନ୍ ଲାଗୁଛେ ତ, ବେଲେ ଗୁଟେ କାମ୍ କର, ପ୍ରିନ୍ସ ରେଷ୍ଟୁରାଣ୍ଟ ଟିକେ ପଲେଇ ଯାଅ, ଆର୍ ସେନୁ କହେବ କି ଟିଙ୍କୁ ବାବୁ ପଠେଇଛନ୍, ଆର୍ ଟିକେ ଚିକେନ୍ ଟିକେ ମାନେ ଦିଅ ବଲବ, ହେଲା? ମୁଇଁ ଆଜ୍ ଗୁରୁବାର ଦିନ ମାଲିକ୍ ନାଇଁ ଯାଏଁ, ଚିକେନ୍ ଫିକେନ୍ ନାଇଁ ଛେଁ, ବିଲକୁଲ ନାଇଁ ଛେଁ। ମୋର୍ କନିଆ ପରେ ସକାଲୁ ଉଠିକି ଘର୍ ଦୁଆର ସାବ୍ ପୂଜା ପାଠ କଲାନ, ମୁଇଁ ଚିକେନ୍ ଛିମି କାଏଁ ନାଇଁ କୁହେ। କାଣା କହେଲ? ହେଁ? ତୁମର୍ କନିଆ ପୂଜା ପାଠ କଲା ଯେ ଆମେ ସେତି କାଣା କରମୁ? ତମକୁ ଯେତେ କାମ୍ କୁହା ହଉଛେ କି ନି ହେତେ କର, ବୁଝଲ ତ? ତୁମେ ଯ ଘିନି କରି ଆନବ ଯ। ନାଇଁ ମାଲିକ୍, ଆଜ୍ ଗୁରୁବାର ଦିନ ମୁଇଁ ନାଇଁ କରେ, ଆଜ୍ ନାଇଁ ଛେଁ ବିଲକୁଲ। ଠିକ୍ ଅଛେ, ଆଜ୍ ଠାନୁ ତୁମର୍ ଛୁଟି ସିନେ, ହେନ୍ତା ବେଲେ ଆଉ ନା ଆସବ, ହେଲା? ହଁ, ମୋର୍ ହିସାବ କିତାବ କରିଦିଅନ, ମୋର୍ ପଇସା ପତର ଦିନ ପଲାମି ମୁଇଁ। ହିସାବ କିତାବ? ଆଜି ଗୁରୁବାର ଆଏ ଯେ କେନ୍ତା କରି ହିସାବ କିତାବ କରମୁ? ଦୁସରା ଦିନ ଆଇବ ଯ। ବଢ଼ିଆ। ଗୁରୁବାର ଦିନେ ମଟନ୍, ଚିକେନ୍ ଇଟା ସବୁ ଖାଇ ପାରବ ତୁମେ, ନାଇଁ କେଁ? ହେଁ? ଇ ମଗଶିର ମାସର ଗୁରୁବାର ଦିନେ। ହେଲେ ତୁମେ ପଇସା ପତର ଜଣେ ମାଗବା ଯେ, ଜଣେକେ କାମ ତ ଛୁଟି କରିଦେବ, ତାର ହିସାବ କିତାବ ଦେଲେ ତୁମକୁ ଦେଇ ନାଇଁ ହୁଏ। ବାପା, ମୁଇଁ ଖାଲି କହେଲି ମିଲି ଟିକେ ଚିକେନ୍ ଖାଇବେ, ଯ ତୁମେ ଟିକେ ନେଇକରି ଆସ ବୋଇଲି। ହେଁ? ମୁଇଁ କାଣା କହି ଯାଉଁ କହ ତ? ହଁ, ଇ ତୁମର ଡ୍ରାଇଭର କି ନୌକର ଆଏ ବୋ? ହେଁ? ଡ୍ରାଇଭର କି ନୌକର ଆଏ କହ ତ? ତୁମର ଡ୍ରାଇଭିଂ କରୁଛେ, ସେ ତୁମର ଘରର ବାକି କାମ ଦେଇ କାମ କରବା? ହେଁ? ଦେଖ, ଡ୍ରାଇଭରଟେ ହେଇକରି ସେ ମନା କରୁଛେ, ଆଜ୍ ଗୁରୁବାର ଦିନ ମୁଇଁ ଚିକେନ୍ ମଟନ୍ ନାଇଁ ଛେଁ ବୋଲିକରି। ହେଲେ ତୁମେ, ହେଁ? ସବୁବେଲେ ତ ମୁଇଁ ମାଛ ମାଂସ ଥି ତୁମେ ମୂଲ ପୁରା, ନାଇଁ ଖାଇଲେ ପୁରା ଏକଦମ କେନ୍ତା ହେଇଯାଉଛ ତୁମେ? ବାପା, ମୁଇଁ ଦେଖସି ଯେ ନା ତୁମେ ସବୁଥି ଦଖଲ ଦେସ। ମୁଇଁ ନାଇଁ ଜାନେ, ଆଜି ଯେନ୍ତା ହେଲେ ମୁଇଁ ଚିକେନ୍ ଖାଇମି ତ ଖାଇମି। ମତେ ମନ୍ ଲାଗୁଛେ ବେଲେ ମୁଇଁ ଖାଇମି ହିଁ ଖାଇମି, ମୁଇଁ କହି ଦଉଛେଁ। ପଏସା ଟିକେ ହେଇଗଲା ଯେ ରେ ବୁଆ, ଇମାନେ କାଣା ଲେଖେ ପୁରା ହଉଛନ୍। ଇ ବୁଢ଼ା ଲାଗି ଟିକେ ଅଛନ୍ ନା ବେଲେ ଏମାନେ ତ ଲକ୍ଷ୍ମୀ ଛଡ଼ା ହେଇଯାଏତେ। ଏ, କାଣା ଦେଖୁଛୁ? ହେଁ? ଯା ଚିକେନ୍ ଆନବୁ ଯା, ମୁଇଁ ଖାଇମି। ଆର୍ ଯଦି ଯାଉଛୁ କି ନି, ହେ ବାଟ ଫିରବୁ ନାଇଁ ଯଦି ନାଇଁ ଆନବୁ ଚିକେନ୍ ବେଲେ। ବୁଝଲୁ? ଯା। ମୁଇଁ ଇମାନକୁ ଧନ୍ ଦୌଲତ ଦେଲି ଯେ ତାର୍ ଖରାପ ବ୍ୟବହାର କରୁଛନ୍ ଆର୍ ମୋର୍ ଅପମାନ କରୁଛନ୍। ମତେ କେଭେ ଭକ୍ତିରେ ଡାକବାର୍ ନାଇଁ କି ମୋର୍ ପୂଜା କେଭେ କରବାର୍ ନାଇଁ। ଲେକିନ୍ ମୁଇଁ ଇମାନକୁ ଯେନ୍ତା ଥିଲେ ସେହି ସେନ୍ତା ଦରିଦ୍ର ବନାମି ଆର୍ ତାକର୍ ଦଣ୍ଡ ନିଶ୍ଚୟ ଦେମି। ବାପା, କେଡ଼େ ମଜାରେ ଆମେ ଧନୀ ହେଇକରି ଥିଲା। କାଣା ଆମକେ ଲାଗିଗଲା ଯେ ବାପା, ଯେନ୍ ଗୁଲଗୁଲାକେ ସେ ଗୁଲଗୁଲା ଫେରି ପାଏଲା ବାପା। ଲକ୍ଷ୍ମୀ ମା ପରେ ବୋ କାନେ କାନେ କହିକିରି ଯାଇଥିଲେ ଗଲା ବଛର, ହେଁ? ତୁମର ତ ଗୋଡ଼ାର ମାଟି ନାଇଁ ଲାଗଲା ରେ ବାବୁ, ଆକାଶେ ଉଡ଼ି ବସଲ ସବୁ, ହେଁ? ମନ କଲେ ଗାଡ଼ି, ମଟର, ଘୋଡ଼ା ଗାଡ଼ି, କାହାକି ଆର୍ ମାଇନ୍ ବ୍ୟବହାର କିଛି ନାଇଁ, ଯାହା କଲ କଲ। ଇ ପୂଜା ପାଠ କରବ ସବୁବେଲେ ବୋଲିଥିଲେ, ହେଟା ହେଲେ କମ୍ ସେ କମ୍ କରିଥିତେ ବୋଲେ ଇ ଅବସ୍ଥା ଦେଖବାର୍ କେ ମିଲିଥିତା କେଁ ରେ ବାବୁ? ବାପା, ପଏସା ଆମର୍ ଘରେ କେତନିଟେ ହେଇଗଲା ଯେ, ମତେ ଖାଲି ସବୁଆଡ଼େ ପଏସାଟା ଦିସ୍ଲା। ଆର୍ ଇନ୍ଦ୍ର ଚନ୍ଦ୍ର କିଛି ମୁଇଁ ନାଇଁ ମାନଲି। ଇହାଦେ ଭଙ୍ଗା ଘରେ ଚକା ଜହ୍ନ ଦେଖମା, ଆଉ କାଁ କର୍ମା? 4 ଦିନ ହେଲାନ ବାପା, ପେଟେ ଅନ୍ନ ବଲବାର୍ ଜିନିଷଟା କିଛି ନୁହେଁ ପଡ଼େ। ମାଙ୍କଡ଼ ହାତେ ଶାଲଗ୍ରାମ ବାଗିର୍ କଥା ରେ ବାବୁ ଇଟା, ବୁଝଲୁ କେଁ? ହେଁ? ଅପାତ୍ରରେ ଦାନ ଏଟା। ହେଁ? ମା ଲକ୍ଷ୍ମୀ ଦେଇଥିଲେ ଦାନ ଆମକୁ। ହେଁ? ତୁମେ ତ ବୋ ଏକଦମ ଡିଡି ହେଇ ବସଲ। ହେଁ? କେନ୍ସି କଥା କେ ଧ୍ୟାନ ନାଇଁ ଦେଲ, ଇନ୍ଦ୍ର ଚନ୍ଦ୍ର ନାଇଁ ମାନଲ, ପୂଜା ପାଠ କେ ଧ୍ୟାନ ନାଇଁ ଦେଲ। କମ୍ ସେ କମ୍ ଗୁରୁବାର ଦିନ ପୂଜା ପାଠ ଟେ କରିଥିତ ହେଲେ। ହେଁ? କାଣା ବୋଲିଥିଲି? ଆଶୀର୍ବାଦ କରୁଛେଁ, ଦରକାର ପଡ଼ଲେ ଅଭିଶାପ ବି ଦେଇଦେବେ। ହେଁ? ସେ କଥା କେ ଧ୍ୟାନ ନାଇଁ ଦେଲ। ଆର୍ କାଁ କର୍ମା, ଏଛେନ୍ ଭୁଗମା, ଯାହା ହେବାର ଥିଲା ହେବା, ଆର୍ କାଁ କରାଯିବା? ଭଗବାନ ଯାହାକେ ଦେସି ଥରେ ଦେସି, ବୁଝଲ? ଆମେ ତ କଣା ଲେଖେନ୍ ବାଡ଼ି ହଜେଇଛୁଁ, ଆର୍ କାହାକେ କହେମା କହ? ହଁ। ଏ ଗୁଟେ କାମ କରବୁ ଯା, ହେ ଘରେ ନାଇଁ କାଁ ଗିନା ଥାଲି କାଁ କାଣା ନେ ବେଗ୍ ଫେଗ୍ ଧରବୁ ଯା, ମାନେଶ୍ୱର ମନ୍ଦିର କେ ଯିମା, ଆର୍ ଏନ ଭିକ୍ ମାଗମା। ବାବୁ, ମୁଠେ ଭିକ ଦିଅ।